ବାହାର କର। Welcome to vlog guys. ଆରେ ଗାଇସ୍, ମାଡ଼ି ଚାଲ, ଚାଲ ଆଏଜ୍ ଅଏଁଲାପାଲି ବାବା ଯାତ୍ରା ଦେଖି ଯିମା। ଆର୍ କେତେ ଭିଡ଼ ଅଛେ ତମକୁ ଦେଖଉଛେଁ, ଚାଲ। ଆଉ ଇଟା ଦେବାନନ୍ଦ କାନ୍ତ ଅଛନ୍ ହେନାଡ଼େ। ଆଉ ଚାଲ, କେନ୍ ହିସାବେ ଭିଡ଼ ଅଛେ ତମକୁ ଦେଖଉଛେଁ। ଇଟା ହଉଛନ୍ ଆମର ଅଏଁଲାପାଲିର ଦାସୀ ଗୁଟି, ଦେଖିକରି ହସି ଦଉଛନ୍ ଭିଡିଓକେ। ଆର୍ ଇଟା ଆମର୍ ଲୋକ ବାକ ଦେଖି ପାରୁଥିବେ। ତାହାର୍ ପରେ ଦେଖଉଛେଁ, ଇଟା ଚୁସ୍କି ପୁତଲି, ଆମର୍ ଗୋବିନ୍ଦ, ସମୀର ଆଉ କିଶନ ବାବୁ। ଆର୍ ଇଟା ଆମେ ବାବା ଯେନ ହୋମ୍ ପୁରଉଥିଲେ, ସିଆଡ଼େ ଟିକେ ଇଟା ବୁଲି ଆଇଲୁ। ଇଟା ଦେଖୁଥିବେ ଆମର୍ ସୁଖଦେବ ବାବୁ କେନ୍ତା କରୁଛନ୍ ଯେ। ଚାଲ ଦେଖଉଛେଁ ତାର୍ ପରେ ପରେ ଆମର୍ ମଠ ଯେନ ହୋମ୍ କୁଣ୍ଡ ଅଛି। ଆଉ ଇଟା ମୋର୍ ମଉସା, ଏଇଟା ମାସି ଦୁଇଟା, ଆଉ ସେଟା ବାବୁ। ଏଇଟା ମାଇ ଘରେ ମାମା ମାନେ ବସିଛନ୍, ଆଉ ମାଇ ଘରେ ହେନ ବସିଛନ୍ ମାସି। ଏଇଟା ତ ବାବୁ ପିଣ୍ଟୁ। ଦେଖଉଛେଁ ଚାଲ ତମକୁ ଅନ୍ନଛତ୍ର ଜାଗା, କେନ୍ ହିସାବେ ଭିଡ଼ ଅଛନ୍। ଆଉ ଏଇଟା ମୋର୍ ସବସ୍କ୍ରାଇବର ଯୁଡ଼େ ଦେଖିପାରୁଥିବେ। ଆର୍ ଭିଡ଼ ଦେଖିକରି ତ ମୋର୍ ମୁଡ୍ କନ୍ ଚକରେଇ ଗଲା ହୋ। କାଁ କରି ଅନ୍ନଛତ୍ର ନ ମାର୍ ହେଇଯିବାର ବେଲ୍ ନେ, ହେତେ ଲୁକ ଥିଲେ ପୁରା। ଆର୍ ଇଆଡ଼େ ସବୁ ଗଛ୍ ମାନକେ ଛାଁତଲ୍ ଥିଲା ଯେ ହେନ ଲୁକି ଲୁକି ଥିଲେ ସଭେ। କାଁ କରି ବହୁତ ଖରା ଥିଲା ହୋ। ଆର୍ ଇଆଡ଼େ ଦେଖିପାରୁଥିବେ ବାବୁ ମାନେ କେନ୍ତା ବଜଉଛନ୍ ଯେ, ଇ ବାବୁ ମାନେ ଦୁଆନପାଲିର। ଆମକୁ ଭିଡିଓରେ ଆନ ବୋଇଲେ, ହେଥିର୍ ଲାଗି ଆନୁଛେଁ ବାବୁ ମାନକୁ। ଆଉ ଚାଲ, ମାଡ଼ି ଚାଲ ଡୁଙ୍ଗରି ଉପରକେ, ଚାଲ ଉପରକେ ଦେଖଉଛେଁ। ଆଉ ଇଟା ଆମର୍ ଡୁମେରପାଲିର ହିରୋ ମାନେ ଦେଖିପାରୁଥିବେ, ସବୁ ଉପରୁ ଆଉଛନ୍ ଦେଖି ଦୁଖା କରି। ଆଉ ଜଷ୍ଟ ଆମେ ଯାଉଛୁଁ, ନନ୍ଦୁକେ ସଭେ ଗାଲେ ପିଟୁଛନ୍। ଆଉ ଏଟା ତଲର୍ ନଜାରା ଦେଖ, ତଲକେ ଦେଖଉଛେଁ ପୋଜ୍ ନୁ ଠିଆ ହେଇକରି ତମକୁ। ଆର୍ ଉପନର୍ ନଜାରା ଦେଖଉଛେଁ ତମକୁ, ଦେଖ କେନ୍ ହିସାବେ ବ୍ୟୁଟିଫୁଲ୍ ଅଛି ଯେ। ଦେଖିପାରୁଥିବେ, ଇଟା ପଖନ୍ ଜେଡ଼ି ଜେଡ଼ିଟା ଅଛି, କହନ୍ ଏନ ହୋ ପୁରା। ଏଟା ଦେଖିପାରୁଥିବେ ପଇନ କେନ୍ ହିସାବେ ଭିଡ଼ ଅଛନ୍ ଯେ। ଆଚ୍ଛା, ଆଗକେ ଦେଖଉଛେଁ, ଇଟା ଗଛ୍ ଖୁଟ୍ ମାନେ ଦେଖିପାରୁଥିବେ ଆପଣ। ଆର୍ ଚାଲ ତଲର୍ ନଜାରା ଦେଖଉଛେଁ କେନ୍ତା ଅଛି। ଏଟା କୁନାଲ ବାବୁ ଟୁପି ପିନ୍ଧଛେ ଆଉ ଅନିଲ ମାମୁ। ଆଉ ଇଆଡ଼େ ଭିଡ଼ ଦେଖିପାରୁଥିବେ। ଆଉ ବଡ଼ି ତ ଯେଇ ନାଇଁ ପାରଲେ ହେନ ବସିଦେଲେ ହୋ। ଆଉ ଇଟା ଆମର୍ ସାଥେର ଓମକାର ଆଉ ତାର୍ ସାଙ୍ଗମାନେ ଦେଖି ଯାଇଥିଲେ ହେନକି। ଆଉ ଏଟା DX ବାବା ସମୀର, ଏମାନଙ୍କର ଭିଡିଓ ଭାଇରାଲ ହେସି। ଆର୍ ଇଟା ଆମର୍ ଅଭି ବାବୁ। କୁନ୍ଦଲା ଆଉ ଦାମାପାଲିର ହିରୋ ମାନେ ଇନ ବଇଛନ୍ ଉପରୁ ଆସିକରି, ନାଇଁ କହନ, ଯେନ୍ ହିସାବେ ମୋବାଇଲ ଖେଲୁଥିଲେ ଇନ ଯେ। ଆର୍ ଇଟା ବାସୁ ଆଉ ଅଜିତ, ଆଉ ଇଟା ପରଧିଆପାଲିର ଆମର୍ ସବସ୍କ୍ରାଇବର ଯୁଡ଼େ ଭେଟି ପେଇଛେଁ, କାଶୀରାମ ଆଉ ଗୁଟକର୍ ନାଁ ନାଇଁ ଜାନି, କିନ୍ତୁ ଇଟା ମୋର୍ ଭିଡିଓ ଦେଖସୁଁ ବୋଇଲେ, ଲାଇକ୍ କରବ, ସବସ୍କ୍ରାଇବ୍ କରବ କହ ବୋଇଲେ କହିଛନ୍, ଲେକିନ୍ ମୁଇଁ ଭଏସଟା କରି ନାଇଁ ଡାଲି, କାଁ କରି ଆର୍ ମୋର୍ ନିଜର୍ ଭଏସ୍ ଡାଲିଛେଁ, ବତଉଛେଁ ତମକୁ। ଆର୍ ତାର୍ ପରେ ପରେ ପାଏନ୍ ଯେନ୍ ହିସାବେ ଆଏଲା, ନାଇଁ କହନ ହୋ, ପୁରା କାଦୋ ଜଲଥଲ ହେଇଛେ ପୁରା, ପୁରା ନାଇଁ କହନ ଯେନ୍ ହିସାବେ ପାଏନ୍ ଆଏଲା ଆଜି। ଯେନ୍ ହିସାବେ ଖରା କରୁଥିଲା, ପାଏନ୍ ଆସବାର୍ ତ ନିଶ୍ଚିତ ଥିଲା। ଆର୍ ଇଆଡ଼େ ଦେଖିପାରୁଥିବେ, ଆମେ ଗାଁ ଭିତରେ ଅଏଁଲାପାଲିରେ ଗଲୁଁ ଯେ, ଯେନ୍ ହିସାବେ ଭିଡ଼ ଅଛନ୍, ଖୋ ବରଗଡ଼ ନ ଏତେ ଟ୍ରାଫିକ୍ ନାଇଁ ଥିବା। ଆର୍ ଇଟା ସୁଦାମ ଭାୟା ଫୁଲ୍ ଟ୍ରାଫିକ୍ ହୋ। ଏଇଟା ଦେଖୁଥିବେ ସୁଖଦେବ ବାବୁ ପଛଆଡ଼େ ହରନ୍ ମାରୁଥିଲା। ଆର୍ ଆମେ ଭିଡ଼ ଭିତରେ ଫସି ଗଇଛୁଁ ଅଧା ଘଣ୍ଟା ହେଲାନ। ଦେଖିପାରୁଥିବେ କେତେ ଭିଡ଼ ଅଛନ୍ ଯେ। ତାର୍ ପରେ ପରେ ଆମେ ଇନ ଅଧା ଘଣ୍ଟା ପରେ ବାହାରମୁ। ଆର୍ ଇଟା ଦେଖିପାରୁଥିବେ ଆମର୍ ମଲମଲି ଭଞ୍ଜା ଆଉଛନ୍ ସିଆଡ଼େ।